ଆଜିକା କାଣା ଯେ ମୁଇଁ ବନିଯାଇଛେଁ ବ୍ଲଗରରୁ ମେକାନିକ୍। ହ୍ୟାଲୋ ଗାଇସ୍, ଜୟ ମା ସମଲେଇ, welcome my new mini vlog। ତ ଆମର ଇନର୍ ସକାଲର ନଜାରା ଟିକେ ଦେଖି ପକଅ, ଏନ୍ତା ଦିଖସି। ଘରକେ ଆସି ଆମର ସୋଲାରକେ ଚାର୍ଜ କରିଦେସି ବେଲେ ଚାର୍ଜିଂ ନାଇଁ ଯାଉଥେ। କେନ୍ତା ଚାର୍ଜିଂ ନାଇଁ ଯିବାର ବୋଲି ମୁଇଁ ବନି ଯାଏସି ତାପରେ ମେକାନିକ୍। ତାପରେ ମେକାନିକ୍ ସାମାନ ଆନସି ଆଉ ସୋଲାରକେ କରିଦେସି ଅପରେସନ ବେଲେ ଖୁଲି ଖୁଲା ଦେସି। ତାପରେ ଦେଖସି ଯେ ଚାର୍ଜିଂ ପିନ୍ କୁସନ କା ମଇଲା ହେଇଯାଇଛେ, ତ ପେଟ୍ରୋଲ ଦେଇକରି ବ୍ରଶରେ ସଫା କରିଦେସି। ସଫା କରି କରି ଚାର୍ଜିଂ କରି ଦେଖସି ଯେ ଚାର୍ଜିଂ ନି ଯାଏ। ଦେଖସି ଯେ ଚାର୍ଜିଂ ପିନ୍‌ର ୱାୟାର କଟି ଯାଇଛେ, ତ ଇଠାନେ କା କାଟି କୁଟା ଦେସି ଆଉ ସୋଲ୍ଡିଂ ମାରି ଦେସି। ତାପରେ 10 ଟଙ୍କାଟେ ଧରି କରି ପଲେଇ ଆସି ଦୁକାନ ଆଉ ବ୍ଲାକ୍ ଟେପଟେ ଧରି କରି ପଲେଇ ଆସି ଘର। ତାପରେ ସୋଲାର ଲାଇଟର ଚାର୍ଜିଂ ପିନ୍‌ରେ ସୋଲ୍ଡିଂ ନକା ଗୁରେଇ ଦେସି ବ୍ଲାକ୍ ଟେପ୍। ତାପରେ ସୋଲାର ଲାଇଟକେ ଫିଟିଂ ଫାଟିଂ କରି କରି ଚାର୍ଜ କରସି ଯେ ଚାର୍ଜ ଯାଏସି। ତାପରେ ବିଲବୁଡ଼ା ଥି କାର୍ବନଡାଜିମ ଧରି କରି ପଲେଇ ଆସି ବେ। ଆଉ ଇଟା ବାଲ୍ଟିନରେ କାର୍ବନଡାଜିମ ଘୋଲରେ ଇଟା ଆମର ପତାଲି ଚାରା ମାନକେ ବୁତି ଦେଇଛୁଁ। ଆଉ ଇଠାନେ କା ନାନୀ ଇଟା ଜଗଉଛେ। ଆଉ ଇଆଡ଼େ କା ଇଟା ମୁଇଁ ଖାଲ କୁଡୁଛେଁ। ତ ମିଲମା ଆଉ ଗୁଟେ ନ୍ୟୁ ମିନି ବ୍ଲଗରେ। ତ ଆଜିର ମିନି ବ୍ଲଗ ଇନ ଏଣ୍ଡ କରୁଛେଁ।